କେହି ଜଣେ ଗୁଟେ ବଢ଼ିଆ କଥାଟେ କହିଛେ, ତୁମର ହାଇଟ୍ ଯେତ୍କି ଉଁଚା କାଞ୍ଜେ ନି ହେଇଥଉ, ତୁମର ହାଇଟ୍ ଯେତ୍କି ଉଁଚା କାଞ୍ଜେ ନି ହେଇଥଉ, ତୁମେ ଏନ୍ତା ଡୁଙ୍ଗି କରି ଆସନ୍ତା କାଏଲ୍କେ କେଭେ ଦେଖି ନି ପାର। ସବକେ ମୋର୍ ଜୁହାର। ଆଜିର୍ ନୂଆ ଭିଡିଓ ଥି ତୁମକେ ମନକେ କେତନି କେତେ ସ୍ୱାଗତ ଆଏ। ବିଷ୍ଣୁ ମହାପ୍ରଭୁଙ୍କର ବାହନ ହଉଛନ୍ ଗରୁଡ଼ ପକ୍ଷୀ, ଆଉ ସେ ଗରୁଡ଼ ପକ୍ଷୀ ଥି ବଘି କରି ବିଷ୍ଣୁ ମହାପ୍ରଭୁ ଶିବ ଭଗବାନ ନେକେ ଭେଟ୍ ହେବାର୍ ଲାଗି ଯିସନ୍। ଯେତେବେଲେ ବିଷ୍ଣୁ ମହାପ୍ରଭୁ କୈଲାସ ପର୍ବତ ନେକେ ପହଞ୍ଚିଲେ, ହେଲେ ତାହାକର ଯେନ୍ ବାହନ ଥିଲା ଗରୁଡ଼ ପକ୍ଷୀ, ତାହାକେ ବାହାରେ ଛାଡ଼ିକିରି ସେ ଶିବ ମହାପ୍ରଭୁକେ ଭେଟ୍ କରବାର୍ ଲାଗି ସେ ଭିତରକେ ଗଲେ। ହେଲେ ଯେନ୍ ଗରୁଡ଼ ପକ୍ଷୀଟା ସେ କୈଲାସ ପର୍ବତର ବାହାରେ ଥିଲା, ସେ ଗରୁଡ଼ ପକ୍ଷୀଟା ଯେନ୍ କୈଲାସ ପର୍ବତର ସୌନ୍ଦର୍ଯ୍ୟଟା ଥିଲା, ସେ କୈଲାସ ପର୍ବତର ସୌନ୍ଦର୍ଯ୍ୟକେ ଚାରିଆଡ଼େ ନଜର ଘୁମେଇ ଘୁମେଇ କରି, ନଜର ଘୁମେଇ ଘୁମେଇ କରି ଦେଖୁଥିଲା। ହେତେଖନ୍ ସେ ଗରୁଡ଼ ପକ୍ଷୀର ନଜର ଗୁଟେ ଛୋଟ ଚଢ଼େଇ ଉପରେ ପଡ଼ସି। ସେନୁ ସେ ଗରୁଡ଼ ପକ୍ଷୀ ଭାବସି, ସେ ଚୁରେଇକେ ଦେଖିକିରି, ଯେନ୍ ଛୋଟ ଚୁରେଇକେ ଦେଖିକିରି ଭାବସି ଯେ ଭାଇ, ବନାନେ ବାଲା ଇ ଚୁରେଇ ଛୁଆକେ କେତେ ସୁନ୍ଦର ବନେଇଛେ, ଏତ୍କି ସୁନ୍ଦର ବନେଇଛେ, ବାଃ, ବହୁତ ସୁନ୍ଦର ବନେଇଛେ କହିକିରି ସେ ଗରୁଡ଼ ପକ୍ଷୀଟା ଭାବସି। ଆଉ ସେ ଚୁରେଇକେ ବାରମ୍ବାର ସେ ଗରୁଡ଼ ପକ୍ଷୀଟା ଦେଖୁଥିସି। ଠିକ୍ ଏତ୍କି ସମୟାଥି ସେ ଜାଗାକେ, କୈଲାସ ପର୍ବତକେ ଯମରଜା ପହଞ୍ଚି ଆଏସନ୍। ହେଲେ ଯେତେବେଲେ ଯମରଜା ପହଞ୍ଚି ଆଏସନ୍ ସେନେକେ, ସେ ଗରୁଡ଼ ପକ୍ଷୀ ବିଷ୍ଣୁ ମହାପ୍ରଭୁଙ୍କର ବାହନ, ସେ ତାହାକେ, ସେ ଯମରଜାକେ ଜୁହାର କରସି। ହେଲେ ଯେତେବେଲେ ଯମରଜା ସେନେକେ ଆଏସନ୍, ଗରୁଡ଼ ପକ୍ଷୀ ତାହାକେ ଜୁହାର କରସି। ଯମରାଜା ବି କାଁ କରସନ୍, ଯେନ୍ ଗରୁଡ଼ ପକ୍ଷୀ ତାହାକେ ଜୁହାର କରିଥିସି, ସେ ଜୁହାରକେ ସେ ଯମରାଜା ଗ୍ରହଣ କରସନ୍। ଆଉ ଯେନ୍ ସେ ପକ୍ଷୀ ଛୁଆଟା ସେନେ ବସିଥିସି, ସେ ପକ୍ଷୀ ଛୁଆକେ ସେ ଯମରଜା ବି ପୁରା ଦେଖିକ୍ ମୁଢ଼ିଆସନ୍। ଯେତେବେଲେ ଯମରଜା ସେ ଚୁରେଇକେ ଦେଖିକ୍ ମୁଢ଼ିଆଲେ, ହେତେବେଲେ ସେ ଗରୁଡ଼ ପକ୍ଷୀ ସେନେ ଭାବଲା ଯେ ଯମରଜା ଇ ଚୁରେଇକେ ଦେଖିକ୍ ମୁଢ଼ିଅଛେ ମାନେ ଇ ଚୁରେଇର, ଇ ପକ୍ଷୀର ମୃତ୍ୟୁ ଆଏଜ୍ ଯେନ୍ତା ହେଲେ ହେବା। ସେନୁ ସେ ଗରୁଡ଼ ପକ୍ଷୀ ଭାବସି ଯେ ଯମରଜା ଇନେକେ ଆସିଛେ ମାନେ ମହାଦେବ ନେ ଯେନ୍ତା ହେଲେ ଯାଇକିରି ଭେଟ୍ ହେବା। ଆଉ ଯେତେବେଲେ ମହାଦେବ ନୁ ଭେଟ୍ ହୋଇକିରି ଘୁଚବା, ଇ ଚୁରେଇକେ ଦେଖିକ୍ ମୁଢ଼ିଅଛେ ମାନେ ଇତାର ମୃତ୍ୟୁ ତ ଯେନ୍ତା ହେଲେ ହେବା, ବାହାରବା ବେଲେ ସେ ତାକେ ଧରିକିରି ତାର ସଙ୍ଗେ ପଲାବା। ହେଲେ ସେ ଗରୁଡ଼ ପକ୍ଷୀଟା ଚିନ୍ତା ଥି ପଡ଼ିଯିସି ଯେ ଯମରଜା ତ ମହାଦେବକେ ଭେଟ୍ ହେବାର୍ ଲାଗି ଭିତରକେ ଗଲେ, ହେଲେ ଏଖେନ୍ ମୁଇଁ ଇ ଚୁରେଇକେ ବଞ୍ଚାବି କେନ୍ତା? ଗରୁଡ଼ ପକ୍ଷୀ ଏତ୍କି ଥି ଭାବଲା ଯେ ନି ରେ ଭାଇ, ମୁଇଁ ତାକେ କେନ୍ସି ଗୁଟେ ଧୁର୍ ଜାଗାନୁ ଛାଡ଼ିକିରି ପଲେଇ ଆଏସି। ସେନୁ ସେ ଗରୁଡ଼ ପକ୍ଷୀ ସେ ଛୋଟ ଚୁରେଇକେ ଉଠାସି ଆଉ ବହୁତ ଦୂରକେ ଜଙ୍ଗଲ ଭିତରେ ଯାଇକିରି ଗୁଟେ ପଥର ଉପରେ ସେ ଚୁରେଇକେ ମଢ଼େଇ ଦେସି ଆଉ ଫେର୍ ଘୁଚିକିରି ସେ କୈଲାସ ପର୍ବତକେ ଯେନେ ବାହାରେ ଥିସି, ସେ ଜାଗାକେ ଫେର୍ ଘୁଚିକିରି ପଲେଇ ଆଏସି। ଘୁଚିକିରି ପଲେଇ ଆଏସି ଆଉ ଯେନ୍ତା ପହିଲେ କୈଲାସ ପର୍ବତକେ ଚାରିଆଡ଼େ କିନ୍ଦ୍ରି କିନ୍ଦ୍ରି ଦେଖୁଥିଲା, ହେ ବାଗିର୍ ଫେର୍ ଘାଏ ଦେଖିକ୍ ମୁଢ଼ିଆସି। ଯେତେବେଲେ ଯମରଜା ଶିବ ମହାପୁରୁଷ ସଙ୍ଗେ ଭେଟ୍ ହୋଇକିରି ବାହାରକେ ବାହାରସନ୍, ହେତେବେଲେ ସେ ଗରୁଡ଼ ପକ୍ଷୀ ଫେର୍ ଘାଏ ଯମରଜାକେ ଜୁହାର କରସି ଆଉ ଯମରଜାକେ କହେସି ଯେ ମୁଇଁ ତୁମକେ ଗୁଟେ କଥାଟେ ପଚରାବାର୍ ଲାଗି ଚାହୁଁଛେଁ ଯମରାଜ କହିକିରି କହେସି। ସେନୁ ସେ ଗରୁଡ଼ ପକ୍ଷୀ ଯମରଜାକେ ପଚରାସି ଯେ ଯେତେବେଲେ ତୁମେ ଇନେକେ ଆସଲ, ସେତେବେଲେ ସେ ଛୋଟ ପକ୍ଷୀକେ, ଛୋଟ ଚୁରେଇକେ ତୁମେ ଦେଖିକ୍ ମୁଢ଼େଉଥିଲ, ହେନ୍ତା କାଁ କରି ଦେଖୁଥିଲ କହିକିରି ଯମରଜାକେ ଗରୁଡ଼ ପକ୍ଷୀ ପଚରାସି। ସେନୁ ସେ ଯମରଜା କହେସନ୍ ଯେ ମୁଇଁ ଯେତେବେଲେ ଇନେକେ ଆସଲି ଆଉ ସେ ଚୁରେଇକେ ଦେଖଲି, ମୁଇଁ ଜାନି ପକାଲି ଯେ ଇ ଚୁରେଇର ଏଖେନ୍ ଅନ୍ତିମ ସମୟ, ଶେଷ ସମୟ, ଶେଷ ଟାଇମ୍ ଆସିଯାଇଛେ କହିକିରି ମୁଇଁ ଜାନି ପକାଲି କହିକିରି ସେ ଗରୁଡ଼ ପକ୍ଷୀକେ କହେସି। ଆଉ ସେ ଯମରଜା ଇଟା ବି କହେସନ୍ ଯେ ସେ ଚୁରେଇର ମୃତ୍ୟୁ ଇଠାନେ ନି ହଏ, ଇ କୈଲାସ ପର୍ବତନେ ନି ହଏ। ବହୁତ ଦୂରେ ଜଙ୍ଗଲ ଭିତରେ ଗୁଟେ ପଥରଟେ ଅଛେ, ସେ ପଥର ଉପରେ ଗୁଟେ ସାପ୍ ଆସିକିରି ତାହାକେ ଚାବ୍ବା ଆଉ ସେ ଚୁରେଇର ମୃତ୍ୟୁ ହେଇଯିବା। ଯମରଜା ଇଟା ବି କହେସନ୍ ଯେ ଇ ଚୁରେଇର ତ ମୃତ୍ୟୁ ସେ ଜାଗା ଥି ଅଛେ, ହେଲେ ଇ ଚୁରେଇଟା ହେ ସୁନସାନ ଜଙ୍ଗଲ ଥି ସେ ପଥର ଉପରକେ ଯିବା କେନ୍ତା ଆଉ ତାର ମୃତ୍ୟୁ ହେବା କେନ୍ତା କହିକିରି ସେ ଗରୁଡ଼ ପକ୍ଷୀକେ କହେସନ୍। ଲେକିନ୍ ସେ ଚୁରେଇଟା, ସେ ସୁନ୍ଦର ଚୁରେଇଟା ଏଖେନ୍ ଇଠାନେ ତ ନି ଦିଶବାର୍। ମୁଇଁ ଭାବୁଛେଁ ସେ ଚୁରେଇର ଯେନ୍ତା ହେଲେ ଏଖେନ୍ ମୃତ୍ୟୁ ହୋଇସାରିଥିବାନ। ଇ ବାଗିର୍ ସେ ଗରୁଡ଼ ପକ୍ଷୀକେ କହେସନ୍। ଇ ସବୁ କଥା ମାନେ କହିକିରି ଯମରଜା ସେନୁ ପଲେଇ ଯିସନ୍। ହେଲେ ସେ ଗରୁଡ଼ ପକ୍ଷୀ ମନେ ମନେ ଚିନ୍ତା କରସି ଯେ ଭାଇ, ମୁଇଁ ଇଟା କାଣା କରିଦେଲି? ମୁଇଁ ଯମରଜାନୁ ସେ ଚୁରେଇକେ ବଞ୍ଚାବାର୍ ଲାଗି ହେତ୍କି ଦୂରକେ ତାହାକେ ସେ ପଥର ଉପରକେ ନେଇଗଲି। ହେଲେ ମୁଇଁ ନି ଜାନି ଯେ ତାର୍ ମୃତ୍ୟୁ ସେ ପଥର ଉପରେ, ହେତ୍କି ଜଙ୍ଗଲ ଭିତରେ, ହେତ୍କି ଦୂରେ ତାର୍ ମୃତ୍ୟୁ ଲେଖା ହେଇଛେ କହିକିରି। ଆଜିର୍ ଇ କାହାନୀଟା ଗୁଟେ ଛୋଟ କାହାନୀ ଏ, କିନ୍ତୁ ହମକେ ସବକେ ମନେ ପକେଇ ଦଉଛେ ଯେ ହମର ଭବିଷ୍ୟତ ଥି, ହମର ଜୀବନ ଥି କେତେବେଲେ କାଏଁଟା ହେବା, ହମେ କିହେ ନି ଜାନି। ବହୁତ ଦିନର କଥାକେ ହମେ ଚିନ୍ତା କରିଥିସୁଁ, ବହୁତ ଦିନର କଥାକେ ହମେ ଚିନ୍ତା କରିଥିସୁଁ, କିନ୍ତୁ ଏଖେନ୍ ଇ ସାଙ୍ଗେ ସାଙ୍ଗ କାଏଁଟା ହେବାଟା ଆମେ କିହେ ନି ଜାନି। ଯେନ୍ତା କି ଭିଡିଓ ମୂଲ୍ ହେବାର ଆଘନୁ ମୁଇଁ ତୁମକେ ମନକେ କହିଥିଲି ଯେ ଆମେ ଯେତ୍କି ଡେଙ୍ଗା ହୋଇଥିଲେ ଭି ଆମେ ଆସନ୍ତା କାଏଲ୍କେ ଏନ୍ତା ଡୁଙ୍ଗି କରି କେଭେ ଦେଖି ନି ପାରୁଁ। ହେଥିର୍ ଲାଗି ମୁଇଁ କହୁଛେଁ, ଯେନ୍ଟା କରବ ଏଖେନ୍ କର, ଆଏଜ୍ କର, ଇ ସାଙ୍ଗେ ସାଙ୍ଗ କର, ଆଉ ଇ ଜୀବନକେ, ଇ ଜିନ୍ଦଗିକେ ମନ୍ ଖୁଲିକରି ଜିଇଁବାର ଲାଗି ଚେଷ୍ଟା କର। ଯଦି ତୁମକେ ଇ ଭିଡିଓଟା ଭଲ୍ ଲାଗଲା ହେଲେ ଫେସବୁକ୍ ପେଜ୍‌ରେ ଯଦି ଦେଖୁଛ ହେଲେ ପେଜ୍‌କେ ଫଲୋ କର, ଆଉ ୟୁଟ୍ୟୁବରେ ଯଦି ଦେଖୁଛ ହେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କର। ଯଦି କାହାକେ କେନ୍ସି ପ୍ରକାର ମତାମତ ଦେବାର ଅଛେ ଇ ଭିଡିଓ ବିଷୟ ଥି, ହେଲେ ନିହାତି ହିସାବରେ ଗୁଟେ କମେଣ୍ଟ ଲେଖିକରି ପଠାହା। ରହିଲି, ଜୁହାର।